ଆଜ୍ କାଁ ହୋ ମ୍ୟାଡମ୍ ଏଟା ମଟନ ବିରିୟାନୀ ବନେଇଛନ୍। ହେଲା ହୋ, କେତେ ଦେବ, ମାରବ କେଁ? ହେ, ଖାଇ ଦେଇଥ ଟିକେ। କେନ୍ତା ଲାଗ୍ବା ଟିକେ ଟେଷ୍ଟ ଟିକେ କରି ଦେଖୁଁ ତ। ହେଁ? ଓଃ, ଭଲ୍ ଲାଗ୍ବା ତ ହୋ? ଖାଇ ଦେଖିବ ସିନା। ଆଚ୍ଛା। ଆନ, ଆନ, ଆଉ ଟିକେ ମଟନ ଆନ। ତାର ସାଙ୍ଗରେ ମଟନ ଝୋଲ ହେଇଛେ। ବିରିୟାନୀ ଆଉ ଝୋଲ କେନ୍ତା ଲାଗ୍ବା? ବିରିୟାନୀ ଝୋଲ କେନ୍ତା ଲାଗ୍ବା ଦେଖମା, ଟିକେ ଖାଇ ଦେଖମା। ମସ୍ତ ଲାଗ୍ବା। ମତେ ହୋଟେଲ ଟିକେ ପସନ୍ଦ ଲାଗେ କିନି, ହେଥିଲାଗି ମୁଇଁ ଆନି ଆସି ମଟନ, ଆମ ମ୍ୟାଡମ୍ ବନାସନ୍ ବୋଲେ ମତେ ଘରଟା ଟିକେ ପସନ୍ଦ ଲାଗ୍ସି। ଦେଖୁନ୍, ଟେଷ୍ଟ କରି ଦେଖୁନ୍। ଆଉ ଏଟା ଲେମ୍ବୁ ଖାଉଛ? ଲେମ୍ବୁ, କଞ୍ଚା ମିର୍ଚା, ପିଆଜ। କହ, ଦହି ନି ଖାଁ କହ। ଦହି ମତେ ଟିକେ ଭଲ୍ ଲାଗେନି। ଦହି ମତେ ଟିକେ ଭଲ୍ ଲାଗେନି। ବେଲେ ଏଥିରେ? କଞ୍ଚା ମିର୍ଚା ଟିକେ ଦେବ, ଲେମ୍ବୁ ଗୁଟେ, ପିଆଜ ଗୁଟେ। ନାଇଁ, ଦହି ବଦଲା ଲେମ୍ବୁ ଥି କାମ ଚଲଉଛ। ବାକି ଭଲ୍ ଖାଉଛୁ। ଏକ ନମ୍ବର। ସତେ ତ? Thank you ଟିକେ କହ। Thank you.